अरे, हम माहौल बिगाड़ने नहीं, माहौल बनाने आए हैं। ଆମର୍ ପାଖେ କିଛି ଅସୁବିଧାଟେ ହେସି, ସେତେବେଲେ ଆମର୍ ରିଶ୍ତେଦାର ପଛେ ପହଞ୍ଚିଛନ୍, ପହେଲା ଆମର୍ ପଡ଼ୋଶୀ ଆସିକରି ଆମର୍ ପାଖେ ଠିଆ ହେସି। ତ ପରିବର୍ତ୍ତନ ଜରୁରୀ ହେ କି ନି? ହିସାବରେ ସମସ୍ତେ ଏକ ହେଇକରି ଅଞ୍ଚଳର ଉନ୍ନତି ଲାଗି ଲଢ଼େଇ କରବାର କଥା। ଯେନ୍ ମାନେ ଅତ୍ୟାଚାରୀ ରହିଛନ୍, ସେହି ଅତ୍ୟାଚାରୀ ମାନଙ୍କର ବିରୁଦ୍ଧରେ ଲଢ଼େଇ କରବାର କଥା, ଆଉ ନିଜର ନିଜର ଭିତରେ ମାର ଗାଳି ନେଇ କରି ସେହି ମାନକେ ଦମନ କରବାର କଥା। ଆଉ ବହୁତ ଢେର ସମୟ ତକ୍ ବି ସେ ଆସିକରି ଅଛନ୍। ସେ ତାଙ୍କର ମୁହଁରୁ ଏ ବୌଦ୍ଧ ଭୂମି ମହୋତ୍ସବକେ ନେଇକରି ଆସିକରି କେନ୍ତା ଲାଗଲା, କାଣା ତାଙ୍କର ଟିକେ ମନ୍ତବ୍ୟ ରଖିବେ। ମୋର୍ ସମୟର ଯେନ୍ ଆମର୍ କାମ ହେସି, ସେ କାମରୁ କିଛି ଲୋକକେ ଅସୁବିଧା ହେସି। ଯେନ୍ ମାନକେ ଅସୁବିଧା ହେସି, ସେମାନେ କହେସନ୍, "ଆରେ, ଇ ତ ଇନକେ ମାହୋଲ ବିଗାଡ଼ବା ଲାଗି ଆସିଛେ।" ସେହି ମାନକେ ଇ ଏଲଡିଏ ତରଫରୁ ଯେନ୍ କରାଯାଉଥିବା ବୌଦ୍ଧ ଭୀମାର ଯେନ୍ ମଚାନ ବନା ଯାଇଛେ, ସେହି ମଚାନରୁ ସେହି ମାନକେ ଜନେଇ ଦେବା ଲାଗି ଚାହୁଁଛେ, अरे, हम माहौल बिगाड़ने नहीं, माहौल बनाने आए हैं। ବହୁତ ବହୁତ ଧନ୍ୟବାଦ ଏଲଡିଏର ଯେତ୍କି ଟିମ୍ ମେମ୍ବର ରହିଛନ୍, ମଚାନରେ ବସିଥିବାର ମାଇନ୍ତା ଗୁନ୍ତା ଆଜ୍ଞା ମାନକେ ମୋର୍ ଜୁହାର, ସାମନାରେ ବସିଥିବାର ମୋର୍ ଭାଇ ଭଉଣୀ ବଡ଼ ବଡ଼ଖା ଆଜ୍ଞା ମାନକେ ବି ମୋର୍ ଜୁହାର, ସାନ ମାନକେ ଭଲ ପାଇବାର। ଆପଣ ମାନେ ସମସ୍ତେ ଏଇ ଜାଗାରେ ଜୁଆନ ପିଲାମାନେ ଅଛନ୍। ଆଉ ମତେ ନାଇଁ ଲାଗବାର, ଟିକେ ପ୍ରୋଗ୍ରାମରେ ଇଆଡ଼େ ସିଆଡ଼େ ଲେଟ୍ ହେଇଯାଏସି, ସେ ଲେଟ୍ ହେଇଗଲେ ବି ଇ ଜାଗାରେ ମନ ତନ ଦେଇକରି ସମସ୍ତେ ଟାକି କରି ରହିଛନ୍ କି ପ୍ରୋଗ୍ରାମ କେନ୍ତା ହବା। ଇ ଜାଗାରେ ମାଇନ୍ତା ଗୁନ୍ତା ଆଜ୍ଞା ମାନେ ତାଙ୍କର କଥା ସମସ୍ତେ କହିଲେ, ଆପଣ ମାନେ ବି ଶୁନଲେ। ମୋର୍ କଥା ମୁଇଁ କହବାର୍ ଲାଗି ଚାହୁଁଛେଁ, ଇ ଯେନ୍ ପ୍ରୋଗ୍ରାମଟା ଆୟୋଜନ କରିଛନ୍ ଏଲଡିଏ ତରଫରୁ, ଇଟା ଗୁଟେ ବହୁତ ସୁନ୍ଦର ପ୍ରୋଗ୍ରାମ ହେ। ତାଙ୍କର କଥା ଆପଣ ମାନଙ୍କର ପାଖେ ପହଞ୍ଚାବାଟା, ଇ ଜାଗାରେ ମୌଜ ମସ୍ତିର ପ୍ରୋଗ୍ରାମ ଆୟୋଜନ ହେଇଛେ। ବାକି ମୋର୍ ଯେନ୍ ଚିନ୍ତାଧାରା ରହିଥିସି, ବିଚାରଧାରା ରହିଥିସି, ଏଲଡିଏକେ ବହୁତ ଦିନୁ ମୁଇଁ ଦେଖି ଆସୁଛେଁ, ଯେନ୍ ପରିବର୍ତ୍ତନ ଲାଗି ମୁଇଁ ଲଢୁଥିସି, ସେହି ପରିବର୍ତ୍ତନର ଗୁଟେ ଅଲଗା ଦୃଶ୍ୟ ମତେ ଦେଖବାର୍ କେ ମିଲସି। ଏଲଡିଏ ତରଫରୁ ଗରିବ, ଦୁଃଖୀ, ନିରୀହ, ଅସହାୟ ଇମାନଙ୍କର ପାଖକେ ଯାଇକରି ସେ ହେଇଥିସି ଏଲଡିଏ ସଂଗଠନ, ସେଥିର୍ ଲାଗି ସେଇମାନକେ ବହୁତ ବହୁତ ଧନ୍ୟବାଦ ହେ। ଇ ଜାଗାରେ ମୋର୍ ବିଚାରଧାରା ମୁଇଁ ରଖବାର୍ ଲାଗି ଚାହେମି, ତାହାକେ ଖରାପ ଲାଗଲେ ମତେ ଦୟା କରି କ୍ଷମା କରବେ। ଆପଣ ସାନ ଭାଇ ଭାବି ଦେବେ କି ନିଜର ପିଲା ଭାବି ଦେବେ ଆଉ କ୍ଷମା କରବେ। ଦେଖୁନ୍, ଧର୍ମ, ଜାତି, ବର୍ଣ୍ଣ, ଇ ସବୁ ଜିନିଷ ଗୁଟେ ଗୁଟେ ନୀଚ ମାନସିକତା ହେ। ମୁଇଁ ଭାବସି କି ଇ ଜାଗାରେ ଦୁଇଟା ହିଁ ଜାତି ରହିଛେ, ଗୁଟେ ଉଚ୍ଚ ଜାତି ଆଉ ଗୁଟେ ନୀଚ ଜାତି। ଉଚ୍ଚ ଜାତି କିଏ? ଧନୀ। ଆଉ ନୀଚ ଜାତି ଗରିବ। ମତେ ତ ନାଇଁ ଲାଗେ କି ଇ ଜାଗାରେ ଆଉ କିଛି ଜାତି ଥିସି ବୋଲିକିରି। ଯେନ୍ ମାନେ ଧନୀ ହେଇକରି ଥିସନ୍, ସେହି ମାନଙ୍କର ଲାଗି ଗୁଟେ ଅଲଗା କ୍ୟାଟାଗୋରୀ ଥିସି, ଆଉ ଯେନ୍ ମାନେ ଗରିବ ହେଇକରି ଥିସନ୍, ସେହି ମାନଙ୍କର ଲାଗି ଗୁଟେ ଅଲଗା କ୍ୟାଟାଗୋରୀ ଥିସି। ହେଲେ ଆମେ ଇ ଜାଗାରେ କାଣା କରସୁଁ? ନିଜର ନିଜର ଭିତରେ ଆମେ ମାର ଲାଗୁଥିସୁଁ, ଆରେ ହେ ଏନ୍ତା କରୁଛେ, ଇ ଏନ୍ତା କରୁଛେ। ହେଲେ ସେହି ବିରୁଦ୍ଧରେ ଆମକେ ଆବାଜ ଉଠାବାର ଅଛେ। ଆମେ ଆମର ପଡ଼ୋଶୀ ସାଙ୍ଗେ ମାର ଲାଗୁଛୁ, ଆରେ ତୁଇ ତ ଏନ୍ତା ହେ। ଯେତେବେଲେ ଆମର ପାଖେ କିଛି ଅସୁବିଧାଟେ ହେସି, ସେତେବେଲେ ଆମର ରିଶ୍ତେଦାର ପଛେ ପହଞ୍ଚିଛନ୍, ପହେଲା ଆମର ପଡ଼ୋଶୀ ଆସିକରି ଆମର ପାଖେ ଠିଆ ହେସି। ତ ସେଥିର୍ ଲାଗି ଆପଣ ମାନକେ ଅନୁରୋଧ ହେ କି ଆପଣ ମାନେ ସମାଜର ଉନ୍ନତି ଲାଗି ଲଢୁନ୍, ଆଉ ଯୁବକ ମାନକେ ମୁଇଁ ଖାସ କରିକରି ଆହ୍ୱାନ କରମି, ଇ ଅଞ୍ଚଳରେ ଯେନ୍ ହିସାବରେ ଅବନତି ହଉଛେ, ଇ ଅଞ୍ଚଳରେ ଯେନ୍ ହିସାବରେ ଦୁର୍ନୀତି, ଅତ୍ୟାଚାର ବଢ଼ି ଚାଲିଛେ, ଆପଣ ମାନକେ ଅନୁରୋଧ କି ଆପଣ ମାନେ ସେ ସାମନାକେ ଆସୁନ୍। ଇହାଦେ ଲାଠୋର ଆସିଥିଲି, ପଦେ କହେମି ଆଉ ମୋର୍ ବକ୍ତବ୍ୟକେ ଶେଷ କରମି। ଲାଠୋର ଆସିଥିଲି, ଇ ଜାଗାରେ ଯେନ୍ ଫାଟକଟା ରହିଛେ, ସେଇ ଫାଟକରେ ଘଣ୍ଟା ଘଣ୍ଟା ଗାଡ଼ି ମାନେ ଅଟକି କରି ରହୁଛେ। ଆପଣ ମାନେ ଏନେ ବହୁତ ସାରା ଲାଠୋରବାସୀ ଥିବେ, ସମସ୍ତେ ଦିନେ ରେଡି ହଉନ୍ ଆଉ ସେଥିରେ ଗୁଟେ ଦାବି କରୁନ୍ କି ସେନ ଗୁଟେ ଓଭରବ୍ରିଜ ଦରକାର। ଆପଣ ମାନେ ଟିକେ ଫିଲ୍ କରୁନ୍ କି ସେଇ ଜାଗାରେ ଗୁଟେ ଆମ୍ବୁଲାନ୍ସ ଯାଉଥିବା ଯଦି ଅଧା ଘଣ୍ଟା ଫସିଯିବା, ଇଟା ବୋଧେ ଆପଣ ମାନଙ୍କର ଟିକେ ମନକେ ନି ପାଏଲା। ଇହାଦେ ଆପଣ ମାନେ ଟିକେ ଫିଲ୍ କରୁନ୍, ସେନ ଗୁଟେ କାହାକେ ଆପଣଙ୍କର ବାପାକେ ନଉଥିବେ, ଆପଣଙ୍କର ଭାଇକେ ନଉଥିବେ, ଆପଣଙ୍କର ଭଉଣୀକେ ନେଇକି ଯାଉଥିବେ, ଆପଣଙ୍କର ମାକେ ନେଇକି ଯାଉଥିବେ, ସେତେବେଲେ ବହୁତ ସିରିୟସ ଥିବେ। ଆଉ ସେତେବେଲେ ଯଦି 10 ମିନିଟ ଅଟକି ଦେବା ସେଇ ଆମ୍ବୁଲାନ୍ସଟା, ସେତେବେଲେ କେନ୍ତା ଲାଗବା? କେନ୍ତା ଲାଗବା? ତ ପରିବର୍ତ୍ତନ ଜରୁରୀ ହେ କି ନି? କାଁ ବୋଲଛନ୍? ବହୁତ ବହୁତ ଧନ୍ୟବାଦ ଆପଣ ମାନକୁ। ଇ ହିସାବରେ ସମସ୍ତେ ଏକ ହେଇକରି ଅଞ୍ଚଳର ଉନ୍ନତି ଲାଗି ଲଢ଼େଇ କରବାର କଥା। ଯେନ୍ ମାନେ ଅତ୍ୟାଚାରୀ ରହିଛନ୍, ସେହି ଅତ୍ୟାଚାରୀ ମାନଙ୍କର ବିରୁଦ୍ଧରେ ଲଢ଼େଇ କରବାର କଥା। ଆଉ ନିଜର ନିଜର ନି ହେଇକରି ସେଇ ମାନକେ ଦମନ କରବାର କଥା। ଇ ଯେନ୍ ମଚାନ ରହିଛେ, ଇ ମଚାନରୁ ମୋର୍ ତରଫରୁ ଇ ଗୁଟେ ବାର୍ତ୍ତା ରହବା। ଫେର୍ ଥରେ ଏଲଡିଏ ବହୁତ ବହୁତ ଧନ୍ୟବାଦ ହେ। ମୋର୍ ସମିଆ ରିପୋର୍ଟର, ଯେ କି ରୋଡ ରାସ୍ତାରେ ରିପୋର୍ଟିଂ କରିକରି ତାହାକେ ଗୁଟେ ଏଡ଼େ ବଡ଼ ମଚାନ ଦେଲେ, ଏନ୍ତା ଗୁଟେ କହବାର ସୁଯୋଗ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ।